ହାଏ, ହ୍ୟାଲୋ, ନମସ୍ତେ, କେନ୍ତା ଅଛ ସମସ୍ତେ? ଆଶା କରମି ଭଲରେ ଥିବ। ଆର୍ ଆଜି ଗୁଟେ ଏନ୍ତା ଜିନିଷ୍ ଦେଖାବି, ଯେନ୍ ଜିନିଷ୍ କି ଛୋଟ୍ ଥିଲା ବେଲେ ମୁଇଁ ଖୁବ୍ ଦେଖୁଥିନି, ଖେଲୁଥିନି, ଆଉଥିନି, ବୁଲୁଥିନି, ଭଲ୍ ଲାଗୁଥିଲା। ତ ସେଟା ହେଲା, ଏଇଟା ଦେଖି ପାରୁଥିବ, ଏଇଟା ଗୁଟେ ଖଲା ବୋଲସୁଁ ଆମେ। ତ ଏନେ ଯେତ୍କି ବି କାମ୍ ହେସି, ଡୁଲିଟା ହଉ କି ଜଙ୍ଗଲର୍ କାମ୍, ଯେତେ ବି ଚାଷ୍ କରାଯାଇସି ଯେ ଜଙ୍ଗଲରୁ, ଦେଖି ପାରୁଥିବ, ଏଇଟା ଜଙ୍ଗଲ ଚାଷ୍ରୁ ଆନିକିନା ଏନେ କଟା ଯାଇସି, ମଡ଼ା ଯାଇସି, ପିଟା ଯାଇସି, ଯେକୌଣସି ଜିନିଷ୍ ବି ଏନେ ହେଟା କରାଯାଇସି। ଯେ ତମେ ମଡ଼ିଆ ଆନଲେ ପିଟବ କି ଧାନ୍ ଆନଲେ ମଡ଼ାବ, ତାର ଅଲଗା ଅଲଗା ପ୍ରକାର କାମ୍ ହେସି। ଆର୍ ଇଟା ଗୁଟେ ଜିନିଷ୍ ଯେନ୍ଟା ଅଛେ, ଇଟାକେ ତ ଗୁପା କହେସୁଁ ଆମେ। ଆର୍ ଦେଖି ପାରୁଥିବ, ଏନେ ଖାଲି ପିଆଲ୍ ଆଉ ଡାଲ୍ ଦିଆଯାଇଛେ। ଆର୍ ଏ ଭିତରେ ଥଣ୍ଡା ଲାଗ୍ସି, ବର୍ଷା ତ ହେତେ ନି ଠେକା ହେ, ବାକି ଖରାରୁ ଆମେ ଆରାମସେ ବଞ୍ଚି ପାର୍ମା, ରହି ପାର୍ମା। ଆରୁ ଗୁଟେରୁ ଦୁଇ ତିନ୍ ଲୋକ୍ ଆରାମସେ ରହି ପାର୍ମା, କିଛି ସାମାନ୍ ଏନେ ରଖି ପାର୍ମା, ଆରାମସେ ରହି ବି ପାର୍ମା, ଶୁଇ ବି ପାର୍ମା। ବହୁତ୍ ଥଣ୍ଡା ବି ଲାଗ୍ସି ଏନେ ଏନ୍ତା ଜିନିଷ୍ ମାନେ। ଆର୍ ଇଟା ଆଦିବାସୀ ଏରିଆ ମାନକେ ବହୁତ୍ ଦେଖବାକେ ମିଲସି। ତ ଧୀରେ ଧୀରେ ଇ ଜିନିଷଟା ମାନେ ଏବେ ଲୋପ୍ ହେବାର୍ ଉପରେ ବସଲାନା। ଆରୁ କେନ୍ କେନ୍ ଏରିଆରେ ଏନ୍ତା ଜିନିଷ୍ ମାନେ ଦେଖବାକେ ମିଲୁଛେ, ସେ ଭାଇମାନେ କମେଣ୍ଟ କର। ଦେଖି ପାରୁଥିବ, ଇଟା ହେଲା ଜଙ୍ଗଲ। ତ ଇଟା ଜଙ୍ଗଲ ଚାଷ୍ରୁ ଯେତେ ଚାଷ୍ କରାଯାଇସି ଯେ ଇ ଖଲାକେ ଆନିକିନା ଇଟା ମଡ଼ା ଯାଇସି, ଇଟା ଜଙ୍ଗଲରୁ ଏକା ଅଣାଯାଇସି। ଆର୍ ଏନେ ଯେତେ ଦିନ୍ ତକ୍ ନାଇଁ ସରିଛେ ତାର୍ କାମ୍, ସେଟା ଇ ଗୁପାରେ ରହିପାରବ। ଆରୁ ଇ ଖଲାରେ ମଡ଼େଇକିନା କି କାଟି କରି ଆନିକିନା ଏନେ ପିଟି କିନା ଘରକେ ନେଇ ପାରବ। ତ ଇଟା ସୁବିଧା ଏନ୍ତା କରାଯାଇସି। ଆର୍ ଇଟା ଗୋଟେ ଜିନିଷ୍ ଦେଖି ପାରୁଥିବ, ଇଟାକେ କହେସନ୍ ଛମଡ଼ା, ମଚା କହେସନ୍। ଛମଡ଼ା ବୋଇଲେ ସେଟା ଗୁଟେ ଉପରେ ଲାଗ୍ସି, ବାକି ଇଟା ମଚା ଏ। ତ ଇଟା ବି ଗୁଟେ ଜିନିଷ୍ ଯେ ତମେ ଯେନ୍ ଜାଗାରେ ଚାଷ୍ କରାଯାଇସି କାନ୍ଦୁଲ୍, ବିରି କି ଧାନ୍, ତ ସେଟା ଜଗବାର୍ ଲାଗି ଯେତେ ଦିନ୍ ତକ୍ ଜଗବ ସେ ଜିନିଷ୍ ନାଇଁ ହେବା ତକ୍, ତାକେ ଜଗବ ଯେ ସେତ୍କି ଦିନ୍ ତକ୍ ତମେ ଛୁଟିଆ ମଚା ଗୁଟେ କରାଯାଇସି, ସେନେ ବସିକିନା ରହିପାରବ କି ତମର୍ ଯେତେ ବି ଜାଣା ଆନିଥିବ ବାସି ବୁସା ବୋଲି ନି ଜାଗାରେ ଏନ୍ତା ଉପରେ ରଖିପାରବ। ତ ଇଟା ହେଲା ଛମଡ଼ା କହେସୁଁ। ତ ଛୋଟ୍ ଥିଲା ବେଲେ ଏନ୍ତା ଏନ୍ତା ଜିନିଷ୍ ମାନକେ ଖେଲୁଁ ଯେ ଖୁବ୍ ଭଲ୍ ଲାଗେ। ଏବେ ବହୁତ୍ ରେୟାର୍ ଦେଖବାକେ ମିଲୁଛେ। ଆରୁ ଇଟା ବି ସବୁ ଜଙ୍ଗଲର୍ ଜିନିଷ୍ ବନାହେଇଛେ, ଦେଖି ପାରୁଥିବେ ଏନେ ସବୁ ଘାସ୍ ମାନେ ଦିଆଯାଇଛେ ଇଟା। ଆରୁ ସବୁବେଲେ ଥଣ୍ଡା ଲାଗ୍ବାର୍ ଲାଗି ଜଙ୍ଗଲର୍ ପିଆଲ୍ ଘାସ୍ କାଟିକିନା ଏକା ଏନେ ଦିଆଯାଇଛେ। ତ ଇଟା ଦେଖି ପାରୁଥିବେ, ଇଟା ଗୁଟେ ଛୋଟିଆ ମାଟୁ ବନାଯାଇଛେ ଇଟା, ଚାରିଆଡ଼େ ଆଡ଼ିକିନା ଏନେ ରହିପାରବ। ବର୍ଷା ତ ନାଇଁ ଠେକା ହେତ୍କି, ବାକି ଖରାରୁ ତମେ ଆରାମସେ ରକ୍ଷା ପାଇବ। ଏଇ ଜାଗାରେ ବସି ପାରବ ଆରାମସେ, ଚାରିଆଡ଼େ ଦେଖି ପାରୁଥିବ ଯେ ତମର୍ ଖେତ୍କେ କାଣା ଆସୁଛେ ନି ଆସୁଛେ। ତ ସନ୍ଧ୍ୟା ତକ୍ ଯେତେବେଲେ ତକ୍ ଘର୍ ଯିବା ତକ୍ ସେନେ ଇନେ ରେଷ୍ଟ କରି ପାରବ ଆରାମସେ ରହିକିନା। ତ ଇ ଜିନିଷ୍ ମାନେ ବହୁତ୍ କମ୍ ଦେଖବାକେ ମିଲୁଛେ ନା। ଆର୍ ଇଟା ହେଲା ଯେନ୍ ଜିନିଷଟା, ଇଟାକେ କହେସନ୍ ମଚା। ତ ଏନେ ଯେତେବେଲେ ଧାନ୍ କରାଯାଇସି ଯେ ସେ ଧାନ୍ ଡୁଲିକେ ଜଗବାର୍ ଲାଗି ଇଟା ମଚା କରାଯାଇସି। ତମର୍ ଖେତ୍କେ ବି ସୁରକ୍ଷା ଦେବ ଆର୍ ନିଜେ ବି କେନ୍ତି ସୁରକ୍ଷିତ ଭାବରେ ରହେବ। ତ ଇଟା ହେଲା ସେ ମଚା, ଇଟା ଉଦରି ଗଲା ନା, ତାର୍ ଉପରେ ଯେନ୍ ଡାଲ୍ ମାନେ ଦେଇଥିଲେ ସେଟା ପଡ଼ିଗଲା ନା, ଆରୁ ଇଟା ଧାନ୍ କଟା ସରିଗଲା ନା, ତ ଇଟା ଉଦରି ଗଲା। ଇଟା ଦେଖି ପାରୁଥିବ, ବଉଁଶ୍ ଗୁଟେ ବନ୍ଧା ଯାଇଛେ ସିଢ଼ି ଭଳିଆ, ଯେନ୍ଟାକି ମାଡ଼ି ମାଡ଼ି ଉପରକେ ଚଢ଼ି ପାରବ। ଏନେ ଦୁଇ ଲୋକ୍ ତ ଆରାମସେ ଶୁଇ ପାରବ। ଆର୍ ଇଟା ସେ ଡୁଲି ଦେଖି ଧାନ୍ କଟା ସରଲା ନା, ତ ହେ ଡୁଲିକେ ରକ୍ଷା କରବାର୍।